ଯାଏ। ଏ ଦେଇ, ସାନ ଦେଇ, ବାପା କଣ କହୁଛନ୍ତି? ମୁଁ କହିଲି କି ଯେ ମୁଁ ଗୁଗୁଳ ଖାଇଦେବି ବେଳକୁ ବାପା କହୁଛନ୍ତି କି ଯେ, ଖାଇଦେ ବେଳକୁ ମୁଁ କହିଲି, ଇଏ ହେଲେ ଡାକ୍ତର ଆପଣଙ୍କୁ ବାଡ଼େଇବ ଯେ। ବେଳକୁ କହିଲେ, ମତେ କାହିଁ ସେ ବାଡ଼େଇବ? ମୁଁ କହିବି ଏଇଟା ମୂର୍ଖ ଛୁଆଟା କହିକି ଆଉ ଦିଟା ପକେଇଦେବି ସେଇ ଉପରେ, ଆଉ ମତେ କଣ ପାଇଁ ବାଡ଼େଇବେ? ତାକୁ ହିଁ ଛୁଞ୍ଚି ଖେଞ୍ଚିବେ। ବାପା ତ କହିଦେବେ, ଏଇଟା ମୂର୍ଖ ଛୁଆଟା। ସେଇଟା ପୁରା, ସେଇଟା କହିକିନା ବାଡ଼େଇବେ ମତେ। ନାଇଁ, ପଚାରିକି ଖାଇଦେଲା କହିଦେବେ। ତାପରେ ଡାକ୍ତର ତମକୁ ଉଲ୍ଟା ପାଟି କରିବ, ଅନାବନା କିନି ସବୁ ଜିନିଷ ଖାଉଛି ଛୁଆଟା। ସେ ଧୂଆଁଟା ମତେ ହିଁ ଟାର୍ଗେଟ କରିଛି ଭାଇ। ବାପା, ହେଇ ସୁରୁଟା ଦଉନାହାନ୍ତି, ଏଠି ଭର୍ତ୍ତି କରିଦବ। ତାପରେ ଯଦି ଡାକ୍ତର କହିବ ମୂର୍ଖ ଛୁଆଟା, ତ ତାକୁ ନଜର ରଖିବା କଥା ନା। ମୂର୍ଖ ଛୁଆଟା କଣ ନେଇକି କେଉଁଝରରେ ପାଠ ପଢଉଛ, ମୂର୍ଖ ଛୁଆ ହେଇଛି। କେଉଁଝରରେ ପାଠ ପଢିକି ମୂର୍ଖ ନା, ତୁମେ ପାଠ ପଢିବ, ପାଠ ପଢିବନି। ବାବା ସେଇଠୁ ସିଧା ତର ପଳେଇବେ ହେଲା, ଆଉ ପାଠ ପଢିବେନି, ଖାଲି କେଉଁଝର କିଛି ପାଠ ପଢିବ। ଖାଲିଟା କେଉଁଝର ପାଣି ପବନ ଭଲ ନାହିଁ କରିବ ତାକୁ। କଣ ଡାକ୍ତର ବି ଭଲ ନାହିଁ। କେନ୍ଦୁଝରକୁ କାଇଁ ବଦନାମ କରୁଛ ଏତେ? ବଦନାମ କରାଅ, ରାଜା ଘର ସ୍କୁଲରେ ପାଠ ପଢୁଛି ରେ ଝିଅ। ତ? ରାଜା ଘର କୁକୁରଟା କବାଟ ଖୋଲିକି ପଳେଇ। ତମେ ତ ମାମୁଁ ଘର ସ୍କୁଲରେ ପଢୁଥିଲ ନା? ଜେଜେମା ଆସୁଥିଲେ ଯେ ପହଞ୍ଚି ପାରିଲେନି, ସେତେବେଳୁ ଆସୁଛନ୍ତି। ହାତରେ ଘିଚି ଦିଅ ଝିଅର, ହାତରେ। ଭାଙ୍ଗି ଯାଇଛି ଏଟା। ଏଇ ପାଖରେ ତ ମାଡ଼ି ଦେଇକି ପଳେଇଲେ ହେଇଯିବ। ଭାଇ, ଏ ବାଟେ ରାସ୍ତା ଅଛି। ଏପଟେ ରାସ୍ତା ଅଛି ଭାଇ, ଏପଟେ ଖାଲଟା ଯୋଉ ଅଛି। କାନ୍ଦରି ଛୁଆଟାକୁ ଆଉ କି ହବ? ଭାଇ, ଭାଇ, ବେଶୀ ବେଶୀ ମୁଠା କରିକି ପକେଇବୁ, ହଁ। ଏଇଠି ତ ଏମିତି ମସ୍ତି, ଏଇଠି ଏମିତି ମସ୍ତି। ମେଥି ଟିକେ ଦେ ତ। ଅଳ୍ପ ମେଥି, ଅଳ୍ପ, ଏମିତି ଛୋଟ ଗୋଟେ ଚୁଟକି ଦେ। ଗୋଟେ ଚୁଟକି। ଏଇ, ସିଆଡ଼େ ଫଡ଼ ଫଡ଼ ହେଲାନି ଯେ। ନାଇଁ, ଟିକେ ଭଳିଆ ନା, ନାକୁ ଟିକେ, ଅଳ୍ପ ଟିକେ, ଅଳ୍ପ ଟିକେ। ଖଣ୍ଡେ ନାଇଁ, ଟିକେ ଭଳିଆ, ନାକୁ ଟିକେ, ନାକୁ ଦେବା କଥା। ସେଟା ଖାଇବା ପାଇଁ କେମିତି ଲାଗେ ଗୁଗୁଳଟା? ଖାଇଦେଖ। ନାଇଁ, ଆପଣ ଖାଆନ୍ତୁ, ମୁଁ କେନ୍ଦୁଝର ହସ୍ପିଟାଲ ନେଇକି ଯିବି। ଘିଅ ଦବନି? ଆଉ ଘିଅ ତ ଦେଇଥିଲା ନା। ଆଉ ଗୁଡ଼ ଦବନି? ତୁଇ କୁରୁକୁଟୁ ବଜା। କୁରୁକୁଟୁ ବଜେଇଲି ପରା।